ଯଦି କୃଷ୍ଣ ତୁମରି ନାମ। କହ ଗୋବର୍ଦ୍ଧନ ଜନମ। ଯଦି କୃଷ୍ଣ ତୁମରି ନାମ, କହ ଗୋବର୍ଦ୍ଧନ ଜନମ। କିଏ କହିଦେଲେ, କହିଦେଲେ, କହିଦେଲେ ଦେବି ଚୁମ୍ବନ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ଆମର ଦାଦା, ଆମର ବୟୋଜ୍ୟେଷ୍ଠ ଗୁରୁତୁଲ୍ୟ ଜଣେ ସମ୍ମାନ ରକ୍ଷା କରି କରି ରାଧା ବାଣ୍ଡି କଲାରେ 300 ଟଙ୍କା ପ୍ରଦାନ କରିଛନ୍। କରିଅଛନ୍। ତାଙ୍କର ଚଲା ବାଟରେ ସେଇ ବାବା ବିଶ୍ୱକର୍ମା, ସେଇ ପ୍ରଭୁ ମହାଦେବ ତାଙ୍କର କୋଟି ପରମାୟୁ ଦେଇଥାନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନାଇଁ ପାଇଲେ। ନାଇଁ ପାଇଲେ। ଭଗବାନଙ୍କର ପାଦ ପଦ୍ମକେ କୋଟି କୋଟି ଋଷି ମୁନି ମାନେ ତପସ୍ୟା କରି କରି ନାଇଁ ପାଇଲେ। ସେଇ ଗୋବର୍ଦ୍ଧନ ପର୍ବତର କଥାଟି ଆଜି ମତେ ମନେ ପଡିଲା। ହଁ, ହଁ, ହଁ। ଯେନ୍ ଭଗବାନ ଶ୍ରୀକୃଷ୍ଣ ଦିନେ ଇନ୍ଦ୍ର ବର୍ଷା କଲା ସମୟରେ ଗୋବର୍ଦ୍ଧନ ପର୍ବତକେ ଟେକି କରି ଟେକିଥିଲେ, ଫଟୋ ନା ମୁଇଁ ଦେଖିଛେ ଗୋ। ନାଇଁ, ତ ସେଇ ସମୟରେ ଭଗବାନ ଶ୍ରୀକୃଷ୍ଣ ଯେତେବେଳେ ତାଙ୍କର ଡେବ୍ରି ହାତରେ ଚିନି ଆଙ୍ଗୁଠିରେ ଟେକିଥିଲେ। ଥିଲେ। କାହାର ଶକ୍ତି ଅଛେ ଯେ ଚିନି ଆଙ୍ଗୁଠିରେ ପର୍ବତ ଟେକବା? ସେଟା ବି ଡେବ୍ରି ହାତ। ଯାହାହେଲେ ବି ଖେଇ ହାତରେ କି ତାକତ ଡେବ୍ରି ହାତ ଲଗେଇ ପାରବା। କିନ୍ତୁ ସେ ପୂର୍ବ ଜନ୍ମରେ ଗିରି ଗୋବର୍ଦ୍ଧନ କିଏ ଥିଲେ, କେନ୍ ପୁଣ୍ୟ କରିଥିଲେ ଯେ ପ୍ରଭୁ ଶ୍ରୀକୃଷ୍ଣ ପରମ ବ୍ରହ୍ମ ଗୋଳକ ବିହାରୀ ବିଷ୍ଣୁଙ୍କର ଅବତାର ଯାଇକରି ସ୍ୱୟଂ ନାରାୟଣ ଟେକି କରି କରି ରଖିଥିଲେ? ସେ ଗୋବର୍ଦ୍ଧନ ପର୍ବତର କଥା ଟିକେ ମତେ କୁହ। ମାଇ ଗୋ, କମ ସେ କମ ଗୋ ମାଇ, ହଁ। ଭଞ୍ଜା ଆଇଲେ ବୋଲିକରି କମ ସେ କମ ଘରକେ ନେଇ। କମ ସେ କମ ସୋଫା ସେଟ୍ ଦୁଇଟା ଦେତ, କଲି ଅଙ୍ଗୁର ସିଓ ସୁଆ ନାସ୍ତା ପାନି ଦେତ, ମିଠା ଫିଠା ଦେତ। କିଛି କିଛି ନାଇଁ ନ। ଇହାଦେ ଦିନ ବେଲେ ଯିଏ ଆସି ତାହାକେ କହସନ୍ ସୋର୍। ଦିନ ବେଲେ କାହିଁ କଲ କଲ ହଉଛ ଗୋ? ତମେ ହେଲେ ଆସ, ନାଟ କରବ। ତ ଭଗବାନ ଶ୍ରୀକୃଷ୍ଣ, କାଁ ବୋଲୁଥିଲି ମୁଇଁ? ରାତ ବେଲେ ଯିଏ ଆସି ତାହାକେ କହସନ୍ ଚୋର୍। ଦିନ ବେଲେ ଆସିଥିଲେ ସିନା ଆମେ ଲୋକ ବାକ ବୋଲି କରି ମାନ୍ୟ କରିଥିତେ। ହଁ, ହଁ। ରାତି ବେଲେ ଯିଏ ଆସି ଚୋର ସଙ୍ଗେ ସମାନ। ହଏ ଗୋ। ପିଲା। ବନ୍ଧୁକୁ ବସାଇ ଆସନେ, ଠେଙ୍ଗା ମାରନ୍ତି ନାକେ କାନେ। କମ ସେ କମ ସୋଫା ସେଟ୍ ନାଇଁ ବେଲେ ଚୌକି ଦୁଇଟା ଦେତ, ଲିଆ ମିଚର ଦୁଇଟା ଦେତ, ହେଟା ଖୋଜିତୁ। କିଛି ଯଦି ତମ ଘରେ ଅଡ଼ିଆ ପାତି ନାଇଁ ବେଲେ ବସ୍ତା ଦୁଇଟା ଦେତ, ଶସ୍ତା ହେଇଛେ, ମୂଲା ଦୁଇଟା ହେତା ତ ଝାଡୁ। ଓଏ ହୋଏ, ବଡ଼ ମୂଲା ଖିଆ ଗାର୍ ଛୁଆ। ନନିଲ, ପିଲା ଯଦି ନେଇ ଜାଣୁଛନ୍, ନେଇ ଜାଣୁ ଗୋ ମାଇ ବୋଲତେ, ଇଆଡୁ ସିଆଡୁ କାଜେ ଘୁମାଉଛନ୍ ନା? ଦେଖ ତ। ଯ, ପିଲାକେ ପଚର ଜାନବ କି ନାଇଁ ଯେ। ତମେ ଜାଣୁଛ ବେଲେ ତ କହ, ଆର୍ ନାଇଁ ଜାନବାର ବେଲେ ନାଇଁ ଜାନେ ବୋଲେ ଉଠବ ସହାର ଘର ଯ। ସିଧା ସିଧା। ସଖା, ଆମକୁ ଡରାମ ବଲସ। ତାହେଲେ ଶୁନବ ତ? କହ। ପ୍ରଶ୍ନ ଧରି କହୁଛି ଉତ୍ତର ମାଇ ଗୋ, ହଁ। କର ଶ୍ରବଣ, କର ଶ୍ରବଣ। ଏହା ଗୋବର୍ଦ୍ଧନଙ୍କର ଜନ୍ମ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସପତ ସାଗର କରିଲେ ବନ୍ଧନ। ଲା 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 ଲା। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସପତ ସିନ୍ଧୁଙ୍କୁ କରିଲେ ବନ୍ଧନ। ତହିଁ ଶ୍ରେଷ୍ଠ ଭକ୍ତ ହନୁମାନ ସଜନୀ ଗୋ, କର ଶ୍ରବଣ। ମାଇ ଗୋ। ହଁ ବାପା। ଇଟା ତ୍ରେତୟା ଯୁଗର କଥା। ହଁ, ହଁ। ମନ ଧ୍ୟାନ ଦେଇକରି ଶୁଣ। ଶୁଣୁଛି। ତ ଯେତେବେଳେ 14 ବର୍ଷ ବନବାସ ଯାଇଥିଲେ ରାମଚନ୍ଦ୍ର, ପଞ୍ଚବଟୀ ବନରେ ଯେତେବେଳେ ବାସସ୍ଥାନ କରିଥିଲେ, ହଁ, ହଁ। ଦଶାନନ ରାବଣ ଆସିକି ଯୋଗୀ ବେଶରେ ଯେତେବେଳେ ହରଣ କରି ନେଇଗଲା। କାହାକେ ହରଣ କଲେ? ସୀତାକେ ହରଣ କରି ନେଇଗଲେ ସଖା। ଆରେ ଗୁଣନ ଯୋଗ ବିଯୋଗ ନାଇଁ କରି ନା। ଚୁରେଇ କରି ନେଇଗଲେ। ଉଲ୍ଟା କେନ୍ତା କାଏଁ ଟେନସନ ନଉଛୁ ବୋ? ତ ଭଗବାନ ବାନର ଦଳ ମାନଙ୍କୁ ଧରିକରି ଯେତେବେଳେ ସେତୁବନ୍ଧ ବାନ୍ଧା ଲାଗି ଯାଇଛନ୍, ନଳ ନୀଳ ରାମ ରାମ ଲେଖିଦେଲେ, ସେହି ପଥରଟା ଯେତେବେଳେ ପାଣିରେ ଫିକିଦେଲେ ଗୋ ମାଇ। ତମେ ହେଲେ କଥା ନାଇଁ କହବା ଗୋ ପିଲା। ପଥର ଗୁଟେ କାଣା ରାମ ରାମ ଲେଖିଦେଲେ ପାଣିରେ ପହଁରବା? ନାଇଁ ବୁଡ଼ି କରି ପହଁରୁଥିଲା ଗୋ ମାଇ। କେମିକାଲ ଲଗାଉଥିଲେ ହେବା। ପଥର ଗୁଟେ ପାଣି ପହଁରବାଟା ତମର ବୁଆର ଦିନେ ଦେଖିଛ? ନାଇଁ, ନାଇଁ, ହେନ୍ତା ନାଇଁ ସେ। ତ ନଳ ନୀଳ ଥିଲେ ବିଶ୍ୱକର୍ମାଙ୍କର ପୁଅ। ଆଚ୍ଛା। ସେମାନେ ଯେତେବେଳେ ବାଲ୍ୟକାଳ ଥିଲେ ସଖା, ହଁ। ଋଷିମୁନି ମାନଙ୍କର ତାଙ୍କର ଯଷ୍ଟି, ଯଷ୍ଟି ମାନେ ହେଲା ବାଡ଼ି, ଯଷ୍ଟି। କମଣ୍ଡଳ ଏବଂ ରୁଦ୍ରାକ୍ଷ ମାଲା ମାନକେ ନେଇକରି କାଣା କରୁଥିଲେ, ସେଇ ସମୁଦ୍ରର କୋଣରେ ଫିଙ୍ଗି ଦଉଥିଲେ। ହଁ, ହଁ। ତ ଋଷିମାନେ ହଇରାଣରେ ପଡ଼ି ଯାଉଥିଲେ। ତ ଏତେ ବାଲ୍ୟକାଳର ଛୁଆ ମାନକେ ଅଭିଶାପ ବି ଦେନି ହୁଏ ବୋଇଲେ। ଆଉ ଋଷିମୁନି ମାନେ ବରଦାନ ଦେଇଥିଲେ, ଆଜିଠାରୁ ଯେକୌଣସି ଜିନିଷଟା ତୁମେ ପାଣିରେ ପକାବ, ସେଟା ନାଇଁ ବୁଡ଼େ, ଉଫୁଲୁଥିବା ବୋଇଲେ। ତ ସେଥିଲାଗି କାଣା ହେଇଥିଲା ସଖା, ତ ଯେତେବେଳେ ସେତୁବନ୍ଧ ବାନ୍ଧଟା ବାନ୍ଧୁଛନ୍, ହନୁମାନ ବିଚାର କଲେ, ମୁଇଁ ଭଗବାନଙ୍କର ଶ୍ରେଷ୍ଠ ଭକ୍ତ, ମୁଇଁ ଟିକେ ଯାଏସି, ବଡ଼ ପର୍ବତଟେ ଆନି ଯାଏସି, ସେତୁବନ୍ଧ ବାନ୍ଧବାଟା ଜଲଦି ସରବା ବୋଇଲେ। ଏଡ଼କି ଏଡ଼କି ପଥରକେ ନେଲେ ତ ସଖା ଘଣ୍ଟେ ହେବାଟା 2 ଘଣ୍ଟା ବି ଲାଗବା। ତ ସେଥିଲାଗି କାଣା କଲେ, ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବଳା। ଜୟ ଶ୍ରୀରାମ। ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବଳା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ତ ମାଇ ଗୋ, ପର୍ବତର ନାଁ ଥିଲା ଖୈନିକ ପର୍ବତ। ଆଚ୍ଛା, ଆଚ୍ଛା, ଆଚ୍ଛା। ସେତୁବନ୍ଧ ବାନ୍ଧବା ଲାଗି ଯେତେବେଳେ ହନୁମାନ ଆନି ଯାଇଛନ୍। ଓ, ଖଣିକ ପର୍ବତକେ ହନୁମାନ ଆନି ଯାଇଛନ୍ ସେତୁବନ୍ଧ। ହଁ, ହଁ। ଆଚ୍ଛା, ଆଚ୍ଛା। ଯେତେବେଳେ ଆନିକରି ଦେଖିଦେଲେ ଯେ 10 ହାତ ଦୂର, ହଁ। ସେତୁବନ୍ଧ ବାନ୍ଧବାର କାର୍ଯ୍ୟ ସରି ଯାଇଛେ ସଖା। ହନୁମାନ ନେଇ ଆସବାର ଆଗରୁ ଇଆଡ଼େ ରାମ ସେତୁର ନିର୍ମାଣ ହେଇଯାଇଛି। ହଁ, 10 ହାତ ଦୂର ଦେଖିଦେଲେ ଯେ ସରି ଯାଇଛି। ଆଚ୍ଛା, ସେ ଖଣିକ ତ ପର୍ବତକୁ କାଣା କଲେ? କାଣା କଲେ? ରାମଚନ୍ଦ୍ରଙ୍କର ପାଖେ ରଖିଦେଲେ। ହଁ। ଆଉ ମନ ଦୁଃଖ କରି କରି ହନୁମାନ କାଁ ବୋଲୁଛନ୍? ହଁ। ହେ ପ୍ରଭୁ, ଏଇ ପର୍ବତଟାକୁ ତୁମର ସେତୁବନ୍ଧ କାର୍ଯ୍ୟ ଲାଗି ଆନିଥିଲି। ମହଲିଆ ଗନି ଏତ୍କି ଦୂର ପ୍ରଭୁ ମା, ମୋର ଆନଲାଟା ବ୍ୟର୍ଥ ପଲେଇଗଲା। ନାଇଁ ଲାଗି ପାରଲା ତୁମର କାମରେ ବୋଇଲେ। ଆଚ୍ଛା। ଆଉ ଯେତେବେଳେ ମନ ଦୁଃଖ କରିଛନ୍, ହଁ। ଶ୍ରୀରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ ପିଲା? ତମେ ମନ ଦୁଃଖ ନି କର ହନୁମାନ। ହନୁମାନ। ଏଇ ତ୍ରେତୟା ଯୁଗରେ ଶୁଣ, ସେଇ ପର୍ବତ ମୋର କାମ ନାଇଁ ଆସଲା। ଏହି ପର୍ବତ ମୋର ଦ୍ୱାପର ଯୁଗରେ କାମ ଆସବା ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ଲା ଲା, ଲା ଲା, ଲା ଲା। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ନାମ ହେବ ଗିରି ଗୋବର୍ଦ୍ଧନ ସଜନୀ ଗୋ, କର ଶ୍ରବଣ। ବାମ କରେ ଟେକିଥିବେ କୃଷ୍ଣ ସଜନୀ ଗୋ, କର ଶ୍ରବଣ। ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା, ସେତେ ମୋର ମନେ ପଡୁଛି। କାହାର କଥା? ଏ ତମର ନନୀଟା, ମୋର ତ ଟାମଡ଼ି ହେଇଯାଉଛେ ନା ଗୋ। ଇ ଭଲ ପାଇଥିଲି ବୋଲି ପାରୁନାହିଁ ତତେ ଭୁଲି ସତେ ଲୋ। ଭଲ ପାଇଥିଲି ବୋଲି ପାରୁନାହିଁ ତତେ ଭୁଲି ସତେ ଲୋ। ଭୁଲିବାକୁ, ଭୁଲିବାକୁ ଯେତେ ଚାହିଁଲେ ବି ହେ, ତୁମ କଥା ସେତେ ମୋର ମନେ ପଡୁଛି, ତୁମ କଥା। କଥା ସେତେ ମୋର ମନେ ପଡୁଛି। କି ବାପ ଧନ କଲା କାହ୍ନୁ। ତ ରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ ବାପୁ? ହେ ହନୁମାନ, ଏହି ଖୈନିକ ପର୍ବତକୁ ନେଇକରି ବୃନ୍ଦାବନରେ ସ୍ଥାପନ କର। ଆଚ୍ଛା, ଆଚ୍ଛା, ଆଚ୍ଛା। ଦ୍ୱାପର ଯୁଗରେ ସେହି ପର୍ବତର ନାଁ ହେବା ଗିରି ଗୋବର୍ଦ୍ଧନ। ଓହୋ। ଆଉ ମୁଁ ଯେତେବେଳେ ଇନ୍ଦ୍ର ସହିତ ବିବାଦ କରମି, ବିବାଦ ହେଇଯିବା। ଇନ୍ଦ୍ର ରାଜା 7 ରାତି 7 ଦିନ ଘୋର ବର୍ଷା କରବେ। ଘୋର ବର୍ଷା କରିବେ। ସେହି ସମୟରେ ସେହି ଗିରି ଗୋବର୍ଦ୍ଧନ ଟେକିକରି ଗୋପବାସୀଙ୍କୁ ରକ୍ଷା କରମି ବୋଇଲେ। ଓହୋ, ସେ ତ୍ରେତୟା ଯୁଗର ଖଣ୍ଡିକ ପର୍ବତ ରାମ ସେତୁରେ ନେଇ ଲାଗି ପାରିଲା ବୋଲି ଦ୍ୱାପର ଯୁଗରେ ଭଗବାନ। ତ ମାଇ ଗୋ। ପଣ୍ଡିତ ମହାଶୟ ଯଦି ଏନ୍ତା ହେବେ ବେଲେ ବାକି ଲୋକ କେନ୍ତା ହେବେ? ଖାଲି ଧୋତି ପିନ୍ଧିଦେଲେ ହେବା କି? ଆପଣା ହସ୍ତେ ଦିବ୍ୟା ଛେଦି, କେହୁ ବା କରିବ ପ୍ରତିବାଦୀ। ବାବୁ ଗୋ। ମାଇ ଗୋ। ତ କେନ୍ ପ୍ରମାଣ କାଣା ଅଛି? ଗୀତ ଗାଇଲେ ପୁରାଣ ଭେଟାସନ୍, ମାଛ ମାରି ଗଲେ ଯେନ୍ତା ଉଢା ଦେ। ତ ଏହି ଗିରି ଗୋବର୍ଦ୍ଧନ ଜନ୍ମ କେନ୍ ଅଛି ଯେ କେନ୍ ପୁରାଣରେ ବୋଲୁଛ? ହଏ। କିଏ ଗୁରୁ ଲେଖିଛେ ବୋଲୁଛ? ହଁ। ସତେ ଗୋ? ବନିଷକୁ ପିଲା। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇ ନ ଦେଖିବ ଶ୍ରୀରାମ ମାନସ। ଲା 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 ଲା। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇ ନ ଦେଖିବ ଶ୍ରୀରାମ ମାନସ। ପୃଷ୍ଠା 454 ସଜନୀ ଗୋ କର ଶ୍ରବଣ, ରସାନନ୍ଦ କରିଛି ରଚନ ମାଇ ଗୋ କର ଶ୍ରବଣ। ପିଲା ଯାହା ପଚରା କି ବୁଝେଇ କରି କହିଦେଲେ ଲୋ ବନି। ଗିରି ଗୋବର୍ଦ୍ଧନର ଜନ୍ମ ଶ୍ରୀ ମାନସ ପୁରାଣ। ଶ୍ରୀରାମ ମାନସ। ହଁ, 454 ପୃଷ୍ଠାରେ ଏହି ପ୍ରମାଣ ମଧ୍ୟ ପ୍ରମାଣ ଅଛି ଗୋ ମାଇ। ତାହେଲେ ତମେ ଇହାଦେ ତମ ଘରକେ ଯାଇ